ହାଇ ୟୁଟ୍ୟୁବ୍ ଫ୍ୟାମିଲି, ଜୁହାର। ତ ମୁଇଁ ଭିଡିଓ 2-4 ଦିନ ହେଲା ବନେଇ ନାଇଁ ପାରୁଥାଇ, କେନ୍ତା ବେଲେ ମୋର୍ ଦେହ ଭଲ୍ ନାଇଁ ଥାଇ। ତ ଆଜିର୍ କା ନୂଆ ଭିଡିଓଟେ ଅପଲୋଡ କରିଛେଁ। ଆଜିର ଭିଡିଓ ହଉଛେ ଯେନ୍ଟା କି ଥମ୍ବନେଲରେ ଦେଖିଥିବ, ସେ ଥମ୍ବନେଲର ବାବଦରେ ଆଜି ମୋର ଏଇ ଭିଡିଓଟା ବନେଇଛେଁ। କେନ୍ତା କରି ୟୁଟ୍ୟୁବ୍ ଚ୍ୟାନେଲର ଭିଡିଓରେ ପ୍ରଫେସନାଲି ଥମ୍ବନେଲଟେ ବନେଇ ପାରବ, ଆର୍ ସେ ଥମ୍ବନେଲ କେନ୍ତା ସେ ଭିଡିଓରେ ଲଗାବ, ସେ ଥମ୍ବନେଲ କେନ୍ତା ବନାବ ଆର୍ କେନ୍ ଠାନେ ବନାବ, ସେଟା ଆଜି ଶିଖାବାର୍ ଲାଗି ଭିଡିଓଟେ ମୁଇଁ ଅପଲୋଡ କରିଛେଁ, ହେଲା। ତ 2-4 ଦିନ ମୁଇଁ ନାଇଁ ଆସିଥାଇ ଚ୍ୟାନେଲକେ ବୋଇଲେ ସେଥିର୍ ଲାଗି ମାଫି ଚାହୁଁଛେଁ। ମୋର୍ ଦେହ ଟିକେ ଖରାପ ରହିଯାଇଥିଲା, ତ ସେଥିର୍ ଲାଗି। ଯଦି ନୂଆ ଲୋକ୍ ହେଇଥିବ ବୋଇଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରବ ପ୍ଲିଜ୍, ଆରୁ ତୁମର ଫ୍ରେଣ୍ଡସ୍ ମାନଙ୍କର ଠାନ୍କେ ସେୟାର କରିଦେବ, ହେଲା। ତ ଚଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ଆମର୍ ୟୁଟ୍ୟୁବ୍ ଚ୍ୟାନେଲର ଥମ୍ବନେଲ କେନ୍ତା ବନାମା ଯେ। ସେ ଥମ୍ବନେଲ ବନାବାର୍ ଲାଗି ତମକେ ମୋବାଇଲରେ ଗୁଟେ ଆପ୍ଲିକେସନଟେ ଡାଉନଲୋଡ କରା ପଡ଼ବା, ହେଲା। ସେ ଆପ୍ଲିକେସନର ନାଁ ହଉଛେ ପିକ୍ସେଲ ଲ୍ୟାବ୍, ଜାନଲ। ପ୍ଲେ ଷ୍ଟୋରରେ ସେଟା ଫ୍ରି ଅଛେ। ଯିବେ ପ୍ଲେ ଷ୍ଟୋରକେ, ସବକର୍ ମୋବାଇଲରେ ସେଟା ଫ୍ରି ଏକା ଡାଉନଲୋଡ ହେସି। ଆଉ ଫ୍ରିରେ ଏକା ଏଡିଟିଂ ହେସି, ହେଲା। ସବୁ ବଡ଼ ବଡ଼ ଯେତେ ୟୁଟ୍ୟୁବର, ବଡ଼ ବଡ଼ ୟୁଟ୍ୟୁବର ମାନେ ଅଛନ୍, ସମସ୍ତେ ସେଥି ହିଁ ଏକା ଥମ୍ବନେଲ ବନାସନ୍, ହେଲା। ସେଥିର୍ ଲାଗି ତମେ ବି ସେଥିରେ ଯାଇକରି ଥମ୍ବନେଲ ବନେଇ ପାରବ। ତ ଚଲୁନ୍ ମୁଇଁ କେନ୍ତା ବନାମା ସେଟା ମୁଇଁ ଶିଖାମି। ତ ଚଲୁନ୍ ମୋବାଇଲ ସ୍କ୍ରିନ୍କେ ଯିମା, ବନାମା, ହେଲା। ତ ଫାଇନାଲି ଆସିଗଲା ଆମେ ଆମର୍ ମୋବାଇଲ ସ୍କ୍ରିନ୍ ଉପରକେ। ତ ମୋବାଇଲ ସ୍କ୍ରିନ୍ ଉପରକେ ଆସିଲା ପରେ ପ୍ଲେ ଷ୍ଟୋରକେ ଯାଇକରି ପିକ୍ସେଲ ଲ୍ୟାବ୍ ଆପ୍ଲିକେସନ୍ ଯେନ୍ଟା ଡାଉନଲୋଡ୍ କରବାର୍ ଲାଗି କହିଥିଲି, ସେଟା ଡାଉନଲୋଡ୍ କରି ପକାବେ। ତ ମୁଇଁ ତ ଡାଉନଲୋଡ୍ କରି ରଖିଛେଁ, ସେଥିର୍ ଲାଗି ମୁଇଁ ଡାଉନଲୋଡ୍ ନାଇଁ କରେ। ଦେଖୁନ୍, ମୋର୍ ଏଠାନେ ଅଛେ ପିକ୍ସେଲ ଲ୍ୟାବ୍ ଆପ୍ଲିକେସନ୍। ଏଟା ଓପନ୍ କଲା ପରେ ତାର ଇଣ୍ଟରଫେସ୍ଟା ଏନ୍ତା ଆସ୍ବା, ହେଲା। ଏଟାକେ ଓକେ କରିଦେବେ, ହେଲା। ତାରପରେ ଦେଖୁନ୍, ନ୍ୟୁ ଟେକ୍ସଟ ବୋଲି ଗୋଟେ ଆସୁଛେ, ଏ ନ୍ୟୁ ଟେକ୍ସଟକେ ଡିଲିଟ୍ କରିଦେବେ। ଦେଖୁନ୍, ଲେଫ୍ଟ ସାଇଡ୍ କର୍ଣ୍ଣରରେ ଅଛେ ଡିଲିଟ୍ ଅପସନ୍ ବକ୍ସ ଗୋଟେ, ସେଟା କ୍ଲିକ୍ କଲା ପରେ ଏଟା ଓକେ କଲେ, କ୍ଲିକ୍ କଲେ ପଲେଇ ଯିବା, ହେଲା। ତାରପରେ ଆମେ ଏଥିରେ ରେସିଓ ଚେଞ୍ଜ କର୍ମା, ହେଲା। ତାର ଆମର ଥମ୍ବନେଲର ତାର ଏଇଟା, ଏଠାନେ ଇମେଜ୍ ସାଇଜ୍ ଅଛେ, ଏଠାନେ ଦେଖୁନ୍, ଏ ଥ୍ରୀ ଡଟ୍ ଅଛେ ଉପରେ, ରାଇଟ୍ ସାଇଡ୍ର ଉପର କର୍ଣ୍ଣରରେ ଥ୍ରୀ ଡଟ୍ରେ କ୍ଲିକ୍ କଲା ପରେ ଇମେଜ୍ ସାଇଜ୍ ବୋଲି ଗୋଟେ ଅଛେ, ଦେଖୁନ୍, 5 ନମ୍ବର ଅପସନ୍ରେ, ହେଲା। 5 ନମ୍ବର ଅପସନ୍ରେ ଏଠାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ରେସିଓ ଆସୁଛେ, ଏଟା କଷ୍ଟମ୍ ଅଛେ, କଷ୍ଟମ୍ ଯେନ୍ ଅଛେ ମଝିରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ବହୁତ ବହୁତ ପ୍ରକାରର ଏଟା ମାନେ ଆସୁଛେ। ଆସିଲେ ଦେଖୁନ୍, ଏଟା ଏଥିରେ ଏକା ଆମେ ୟୁଟ୍ୟୁବ୍ର ବ୍ୟାନର୍ ବି ବନେଇ ପାର୍ମା, ୟୁଟ୍ୟୁବ୍ର ଚ୍ୟାନେଲ୍, ୟୁଟ୍ୟୁବ୍ର ଥମ୍ବନେଲ୍ ବି ବନେଇ ପାର୍ମା, ଫେସବୁକ୍ କଭର୍ର ଆର୍ଟ ବି ବନେଇ ପାର୍ମା, ଗୁଗଲ୍ ପ୍ଲସ୍ କଭର୍ ଫଟୋ ବି ବନେଇ ପାର୍ମା, ଟ୍ୱିଟର୍ ହେଡ୍ ସାଇଜ୍ ବି ବନେଇ ପାର୍ମା। ଏଥିରେ ଏକା ସବୁ ଯେତେ ବି ୟୁଟ୍ୟୁବର୍ ମାନେ ଅଛନ୍, ବଡ଼ ବଡ଼ ୟୁଟ୍ୟୁବର୍ ହଉ କିମ୍ବା ଆମର୍ ଏନ୍ତା ଛୋଟ୍ ୟୁଟ୍ୟୁବର୍ ହଉ, ସମସ୍ତେ ଇଥି ଏକା ବନାସନ୍, ହେଲା। ଅଲଗା କେନ୍ସିଥିରେ ନାଇଁ ବନନ୍, ସମସ୍ତେ ୟୁଟ୍ୟୁବ୍ ଥମ୍ବନେଲ୍ ଇଥିରେ ଏକା ବନାସନ୍, ହେଲା। ତ ଚଲୁନ୍ ଆମେ ବନାମା। ତ ଆମକେ ୟୁଟ୍ୟୁବ୍ ଥମ୍ବନେଲ୍ ବନାବାର ଅଛେ ନା, ତ ଦେଖୁନ୍, ୟୁଟ୍ୟୁବ୍ ଥମ୍ବନେଲ୍ ବୋଲି ଗୁଟେ ଅଛେ, କ୍ଲିକ୍ କର୍ମା। ଦେଖୁନ୍, ତାର ରେସିଓ ପଲେଇ ଆସ୍ଲା ଏନେ ଉପରେ 16:9। ତାରପରେ ଆମେ ଓକେ କ୍ଲିକ୍ କର୍ମା। ଦେଖୁନ୍, ତାର ଏଟା ପଲେଇ ଆସ୍ଲା। ତ ଇ କଲର୍ରେ ବନାଲେ ଆମକେ ତ ଏଟା ଭଲ୍ ନାଇଁ ଦିଶେ ନା, ସେଥିର୍ ଲାଗି ଏଥିରେ କଲର୍ ଚେଞ୍ଜ କରିଦେମା। କଲର୍ ଚେଞ୍ଜ କରବାର୍ ଲାଗି ଲାଷ୍ଟ କର୍ଣ୍ଣରରେ ଦେଖୁନ୍, ବକ୍ସ ଦୁଇଟା ଅଛେ, ହେଲା। ଇ ଦୁଇଟା ବକ୍ସରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ପଲେଇ ଆସ୍ଲା କଲର୍। କଲର୍କେ କ୍ଲିକ୍ କର୍ମା। ଏଠାନେ ଦେଖୁନ୍, ଦୁଇଟା ଅଛେ, ହେଲା, କଲର୍ ଆଉ ଏଟା ଗ୍ରେଡିଏଣ୍ଟ। ଗ୍ରେଡିଏଣ୍ଟ ମାନେ କାଣା ଏଟା? ଏଟା ଆମେ ଦୁଇଟା କଲର୍, ଦେଖୁନ୍, ଇଆଡ଼େ ହ୍ୱାଇଟ୍ ଦିଶୁଛେ ଆର୍ ଇଆଡ଼େ ବ୍ଲାକ୍ ଦିଶୁଛେ, ଏଟା ଦୁଇଟା କଲର୍ କରିପାର୍ମା, ହେଲା। ଲେକିନ୍ ଆମକେ ହେନ୍ତା ନାଇଁ, ଆମକେ ସବୁ ପ୍ଲେନ୍ ପୁରା ତମକେ ବତଉଛେଁ ଯେହେତୁ ପୁରା ନର୍ମାଲି ବତାମି, ହେଲା। ତୁମେ ତୁମର ହିସାବରେ ତୁମେ ବନାବ। ଏଟାକେ ପୁରା ବ୍ଲାକ୍ କରିଦଉଛେଁ, ହେଲା। ବ୍ଲାକ୍ କରିଦେଇ ସାରିଲା ପରେ ତାରପରେ ଏଠାନେ ପ୍ଲସ୍ ଅଛେ, ପ୍ଲସ୍କେ ଯାଇକରି ଫ୍ରମ୍ ଗ୍ୟାଲେରୀକେ ଯାଇକରି ଏଠାନେ ମୋର୍ ଫଟୋଟେ ଆନି ପକାମି। ମୁଇଁ ଆପଣମାନକେ ଖାଲି ଦେଖାବାର୍ ଲାଗି ମୁଇଁ ଏଟା କରୁଛେଁ, ହେଲା। ତୁମେମାନେ ତୁମର ନିଜର ହିସାବରେ ତୁମେ ନିଜେ କରି ପକାବ, ହେଲା। ପ୍ଲସ୍ ଆଇକନ୍କେ ଯାଇକରି କ୍ଲିକ୍ କରି କରି ଫ୍ରମ୍ ଗ୍ୟାଲେରୀକେ ଯାଇକରି, ଯେନ୍ଟା PNG photo ହେଲେ ଯାଇକରି ଏଠାନ୍କେ ଆନବେ, ହେଲା। ନିଜର ବ୍ୟାକଗ୍ରାଉଣ୍ଡକେ ରିମୁଭ୍ କରିଦେବେ BG ରିମୁଭର୍ରେ, ଆରୁ PNG photo ଆନବେ, ହେଲା। PNG photo ହିଁ ଏକା ଆନବେ। PNG photo ଆନଲେ ଏଠାନେ ରହେବା, ନାହେଲେ ଅଲଗା ଦିଶିବା। ବ୍ୟାକଗ୍ରାଉଣ୍ଡ ଯଦି ଅଲଗା ଥିବା ବୋଇଲେ ଅଲଗା ଦିଶବା। ଆନବେ ଏଠାନେ ତାହାରୁ। ମୁଇଁ ଜଲ୍ଦି ଜଲ୍ଦି ବନଉଛେଁ ଆପଣମାନକେ ଖାଲି ଦେଖାବାର୍ ଲାଗି, ଯେନ୍ତା ବି ହେଲେ ଚଲବା, ନାଇଁ ତୁମେ ମାନେ ବନାବ ଭଲ୍ କରି ବୋଇଲେ ବଢ଼ିଆ ବନିଯିବା, ହେଲା। ଖାଲି ଦେଖୁନ୍ ଆର୍ ଇ ହିସାବରେ ଏକା ବନାବେ, ହେଲା। ତ ତାରପରେ ଫେର୍ ପ୍ଲସ୍କେ ଯିମା। ପ୍ଲସ୍କେ ଯାଇକରି ତାର ଏଠାନେ ଗୁଟେ ଟେକ୍ସଟ ଅଛେ, ଦେଖୁନ୍ ଉପରେ, ଟେକ୍ସଟକେ ଏଠାନେ ଆନିକରି ଇନେ ତାହାରେ ଲେଖ୍ମା ଆମେ। ଏଠାନେ ଡବଲ୍ କ୍ଲିକ୍ କରବେ ବୋଇଲେ ପଲେଇ ଆସ୍ବା। ପଲେଇ ଆସ୍ବା ପରେ ନ୍ୟୁ ଟେକ୍ସଟ ଯେନ୍ ଲେଖା ହେଇଛେ, ଏଟାକେ କାଟିଦେମା। କାଟି ଦେଇ ସାରଲା ପରେ ତାର୍ପରେ ଆମେ ଏଠାନେ ତାହିରୁ ଏଠାନେ ଆମେ ଲେଖ୍ମା, ଯାଣା ବି ଲେଖିପାର, ତୁମର ଚ୍ୟାନେଲ୍ର ନାଁ କିମ୍ବା ତୁମେ ଯାଣା ବନଉଛ। ତ ମୁଇଁ ଏଠାନେ ମୋର୍ ଏନ୍ତା ୟୁଟ୍ୟୁବ୍ ଥମ୍ବନେଲ୍ କେନ୍ତା ବନାବ ଲେଖି ଦଉଛେଁ, ହେଲା। ତୁମେ ତୁମର ହିସାବରେ ତୁମେ ଯାଣା ଲେଖିପାର। ତୁମେ କେନ୍ ଭିଡ଼ିଓ, କାଏଁଥିରେ ଭିଡ଼ିଓ ବନଉଛ, ହେଲା, କାଏଁଥିରେ ଇନଫରମେସନ୍ ଦଉଛ, ସେଟା ମାନେ ସବୁ ଲେଖିପାର। ମୁଇଁ ଖାଲି ତୁମେ ଜାନବ ବୋଲିକରି ଏଠାନେ ଲେଖି ଦଉଛେଁ, ହେଲା। ଏଠାନେ ମୁଇଁ ଲେଖି ଦଉଛେଁ ମୋର୍ ଏନ୍ତା, ହେଲା। ତାହିରୁ ଏଟାକେ ଓକେ କରି କରି ତାହିରୁ ଏଟାକେ ବଡ଼ ସାନ୍ ବି କରିପାରବେ। ତାରପରେ ଏଥିରେ ଇ ଯେନ୍ ଅଛେ, ଏଥିରେ ଫଣ୍ଟ ବି ଚେଞ୍ଜ କରିପାରବେ, ହେଲା। ଏଥିରେ ଫଣ୍ଟ ବି ଚେଞ୍ଜ କରିପାରବେ। ତ ଏଥିରେ ଫଣ୍ଟ ଚେଞ୍ଜ କରବାର୍ ଲାଗି ଦେଖୁନ୍, ଏଠାନେ A ଅଛେ, A କେ ଯିବେ। A କେ ଯାଇକରି ତାରପରେ ଏଠାନେ ଫଣ୍ଟ ଅପସନ୍ ଅଛେ, ଦେଖୁନ୍, AB font ଅଛେ। AB ଫଣ୍ଟକେ ଯାଇକରି ମାଇ ଫଣ୍ଟ, ମାଇ ଫଣ୍ଟକେ ଯାଇକରି ବ୍ଲାକ୍, ଏଟାକୁ ମୁଇଁ ଏଟା ମୋର୍ ନିଜରଟା ଏଟା ମୁଇଁ ଡାଉନଲୋଡ୍ କରି ରଖିଥିଲି। ଦେଖୁନ୍ କେନ୍ତା ବଢ଼ିଆ ଦିଶିଗଲା, ହେଲା। ତ ଏଇଟା ଖାଲି ହ୍ୱାଇଟ୍ ଆର୍ ବ୍ଲାକ୍ ଦିଶୁଛେ, ଭଲ୍ ନାଇଁ ଦିଶୁଛେ ବୋଇଲେ ଏଥିରେ ତାର ରେଡ୍ କଲର୍ ଏଠାନେ ପ୍ଲସ୍ ଆଇକନ୍‌କେ ଯାଇକରି ଫ୍ରମ୍ ଗ୍ୟାଲେରୀକେ ଯାଇକରି, ହେଲା, ଏଠାନେ ଗୋଟେ ମୁଇଁ ଡାଉନଲୋଡ୍ କରି ରଖିଛେଁ। ଦେଖୁନ୍, ଏଟାକେ ତାର ଓକେ କରିଦେମି। ଏଟାକେ ବଡ଼ କରିଦେଇକରି ତାର ପୁରା ବଡ଼ କରିଦେମା। ଆର୍ ଏଟାକେ ଏଠାନକେ ଆସିକରି ଫ୍ରଣ୍ଟ ବ୍ୟାକ୍ କରିଦେମା, ହେଲା। ଏଠାନେ ରହିଲା, ଏଟା କର୍ଣ୍ଣରରେ ପୁରା ରଖିଦେମା ଆମେ ଏଟାକେ, ଯେ ଏଟା ଟିକେ ପ୍ରଫେସନାଲି ବଢ଼ିଆ ଦିଶବା। ତ ଏଇଟା ଏନ୍କେ ଆନିକରି ଆନଲା ପରେ ଏଟାକେ ତାହାର କ୍ରପ୍ କରିଦେମା। କ୍ରପ୍ କରି କରି ତାହାର ଏଟାକେ ଇଆଡ଼େ ଉଲ୍ଟା କରିଦେମା। ଉଲ୍ଟା କଲେ କାଣା ହେବା କି ଆମର୍ ଫଟୋର ପଛଆଡ଼େ ରହିଯିବା, ଜାନଲେ। ଏଟାକେ ବଡ଼ କରିଦଉଁ, ଯେତେ ବଡ଼ କଲେ ସେତେ ବଢ଼ିଆ ଦିଶବା, ହେଲା। ଏଟା ଦେଖୁନ୍, ମୋର୍ ଫଟୋର ପଛଆଡ଼େ ରହେଲା, କେତେ ପ୍ରଫେସନାଲି ଦିଶିଗଲା। ତାରପରେ ଆମର୍ ଫଟୋକେ କ୍ଲିକ୍ କର୍ମା। ଫଟୋକେ କ୍ଲିକ୍ କରି ସାରଲା ପରେ ତାରପରେ ଆମେ ଫଟୋରେ ଟିକେ ସେଡ଼ୋ ଦେଇଦେମା, ହେଲା। ସେଡ଼ୋ ବୋଲି ଏଠାନେ ଗୁଟେ ଅଛେ, ଦେଖୁନ୍, ସେଡ଼ୋ ଏନେବଲ୍ କରିଦେବେ ଆଉ ରେଡ୍ କଲର୍‌ର ଟିକେ ସେଡ଼ୋ ଏଇଟା ମାନେ ଟିକେ ଟିକେ ବଢ଼େଇ ଦେବେ, ହେଲା। ଦେଖୁନ୍, ବେଶୀ ନାଇଁ ବଢ଼ାବେ, କମ୍ କମ୍ ବଢ଼େଇ ଦେବେ, ହେଲା। ଆପଣଙ୍କର ହିସାବରେ ଆପଣ ବଢ଼େଇ ଦେବେ, ହେଲା। ତାରପରେ ଏଇଟା ହେଇଗଲା ଦୁଇଟା, ଦେଖୁନ୍ କେନ୍ତା ବଢ଼ିଆ ଦିଶଲା କି ନି। ତାରପରେ ଏଠାନେ ଫେର୍ ପ୍ଲସ୍ ଆଇକନ୍‌କେ ଯାଇକରି ଏଇଟା ଗୋଟେ ସ୍ପେସ୍ ଗୋଟେ ଆନିକରି ଏଠାନେ ଏଇଟା ଦେଖୁନ୍, ଏଇଟା ଥମ୍ବନେଲ୍ ମାନକେ ନିଜେ ଦେଖିଥିବେ, ଏନ୍ତା ସେ ସେପ୍ ମାନେ ଆନିକରି ବନେଇଥିସନ୍, ଅଲଗା ଅଲଗା କଲର୍‌ର ବନେଇଥିସନ୍। ତ ଏଇଟା ମୁଇଁ ତମକେ ବତଉଛେଁ, ଏଟାକେ ଏଥିରେ କଲର୍ ବି ଚେଞ୍ଜ ହେସି, ହେଲା। ଏଟାକେ ସାନ୍ ବଡ଼ ବି କରିହେବା, ଏନ୍ତା କରିହେବା, ଚାର୍ ଖୁଣ୍ଟିଆ ଦେଖୁନ୍ ଗୋଲ ସେପ୍‌ରେ ଅଛେ, ଜାନଲେ। ଏଥିରେ ଏଇଟା ତାର ଅପସନ୍ ମାନେ ଅଛେ, ଏଟା ଦେଖୁନ୍, ଏଟା କମ୍ ବେଶୀ ଦିଶବାରଟା ବି ଅଛେ। ଏଥିରେ କଲର୍ ଚେଞ୍ଜ କରବାରଟା ଦେଖୁନ୍ ଏଠାନେ ଅଛେ, ରେଡ୍ କଲର୍, ବ୍ଲାକ୍ କଲର୍, ଯେନ୍ କଲର୍ ନିଜେ କରିପାର, ହେଲା। ତ ମୋର୍ ପସନ୍ଦ ହିସାବେ ଯେନ୍ କଲର୍ କରିପାର, ମୁଇଁ ଇ କଲର୍ ରଖିଦଉଛେଁ। ଓକେ କରିକରି ତାରପରେ ଏଠାନକେ ଆସି ନ୍ୟୁ ଟେକ୍ସଟ୍‌କେ ଫେର୍ ଯିମା, ଆରୁ ଏଠାନେ ଲେଖମା ଜାଣା ହଉ ଗୁଟେ, ମୁଇଁ ଲେଖି ଦଉଛେଁ। ଏଠାନେ ଡବଲ୍ ଟାଇପ୍ କରବ, TH। କ୍ଲିକ୍ କରିଦେମା। ଆର୍ ଏଟା ଦେଖୁନ୍, ଏଠାନେ ଦିଶବାର୍ ନି, ଏଟାକେ ବଡ଼ କର୍ମା। ବଡ଼ କରି ଏଥିରେ ଫଣ୍ଟ ବି ଏଠାନେ ଟିକେ ଭଲ୍ ନାଇଁ ଦିଶୁଛି। ଭଲ୍ ନାଇଁ ଦିଶବାର୍ ବୋଇଲେ ଏଟା କାଣା କର୍ମା, ଏଥିରେ ଫଣ୍ଟକେ ଟିକେ ଚେଞ୍ଜ କରିଦେମା। ଏ ଅପସନ୍‌କେ ଯାଇକରି ସେମ୍ ଅପସନ୍ ସେନିକେ ଯିବେ, ଜାନଲେ କି ନି? ଏଠାନେ ଫଣ୍ଟ ଚେଞ୍ଜ କର୍ମା, ହେଲା। ମୁଇଁ ମାଇ ଫଣ୍ଟକେ ଯାଇକରି ସେଇଟା ଏକା କରିଦେମି। ତୁମେ ତୁମର ପସନ୍ଦର ଯେନ୍ଟା ରଖିପାର, ଜାନଲ। ଏଟା ଟିକେ ଛୋଟ କରିଦଉଛେ। ଆର୍ ଏଥିରେ କଲର୍ ଦେଖୁନ୍, ଏଥିରେ ଦିଶବାର୍ ନାଇଁ, ସେଟା ବ୍ଲାକ୍ ଆର୍ ହ୍ୱାଇଟ୍ ଅଛେ ବୋଲେ ସେଟା ଦିଶୁଛେ, ବଢ଼ିଆ ଦିଶୁଛେ। ଏଟା ଏଥିରେ କଲର୍ ଏଟା ତ ଭଲ୍ ନାଇଁ ଦିଶବାର୍ ନା, ତ ଏଥିରେ କଲର୍‌କେ ଇହାଦେ ଚେଞ୍ଜ କର୍ମା, ହେଲା। ଏ ଅପସନ୍‌ରେ ଏକା ଥିବା, ଏ ଅପସନ୍‌ରେ ଥାଇକରି ଇଆଡ଼େ ପଲେଇ ଆସବେ। ଦେଖୁନ୍, କଲର୍ ଅପସନ୍ ଉପରେ ଅଛେ, ଏଟା କ୍ଲିକ୍ କରିବେ। କ୍ଲିକ୍ କରି ସାରଲା ପରେ ଏଠାନେ ନିଜର ଚଏସ୍‌ର ଯେନ୍ କଲର୍ ତୁମେ ନିଜେ କରିପାର, ହେଲା। ତ ଏଠାନେ ମୁଇଁ ଏଟାକେ ରେଡ୍ କଲର୍ କରିଦଉଛେ। ହେଲା, ରେଡ୍ କଲେ ବି ହେବା, ବ୍ଲାକ୍ କଲେ ବି ହେବା, ଯେନ୍ କଲର୍ ତୁମେ କରିପାର ତୁମର ହିସାବରେ, ହେଲା। ବ୍ଲାକ୍ କରିଦଉଛେ। ଖାଲି ମୁଇଁ ତମକେ ଶିଖାବାର୍ ଲାଗି ଆମେ କରୁଛେ, ହେଲା, ଆଉ ଅଲଗା କିଛି ନାଇଁ। ଦେଖୁନ୍, ବଢ଼ିଆ ଦିଶଲା କି ନି? ମୋର୍ ଏନ୍ତା ଥମ୍ବନେଲ୍। ତାରପରେ ତଲେ ଲେଖିଦେବ, ଫେର୍ ନ୍ୟୁ ଟେକ୍ସଟ୍‌କେ ଯିବ। ଇଟା ତଲେ ବି ଦେଖୁନ୍, ଅଟୋମେଟିକ୍ ଅଛେ। ତଲେ ଟେକ୍ସଟ୍‌କେ ଆସିକରି ଏଡିଟ୍ ଗୁଟେ ଅଛେ, ଦେଖୁନ୍, ପେନସିଲ୍ ଚଉଟି, ପେନସିଲ୍‌ରେ କ୍ଲିକ୍ କଲା ପରେ ନ୍ୟୁ ଟେକ୍ସଟ ପଲେଇ ଆସବା। ନ୍ୟୁ ଟେକ୍ସଟ ପରେ ଫେର୍ କାଟିଦେବେ। ଆର୍ ଏଠାନେ କେନ୍ ହେଲା। ଲେଖିଦେଲି ଏନ୍ତା କରି ଓଡ଼ିଆରେ, ଲେଖିଦେଲି। ତାରପରେ ଏଥିରେ ବି ଫଣ୍ଟ କେନ୍ତା ଚେଞ୍ଜ କରିପାରବ, ସେନିକେ ଯାଇକରି ଫଣ୍ଟ ଯେନ୍ତା କହିଥିଲେ, AB ଫଣ୍ଟକେ, AB ଫଣ୍ଟରେ, ଏଥିରେ ବି ଫଣ୍ଟ ମୁଇଁ ସେ ସେମ୍ ପ୍ରୋସେସ୍ ଗୁଟେ ଫଣ୍ଟ ଏକା ରଖୁଛେଁ, ହେଲା। କେନ୍ତା ବୋଲେ ସବୁ ଗୁଟେ ଫଣ୍ଟ ରହିଲେ ସବୁ ବଢ଼ିଆ ଦିଶବ। ଇ କେନ୍ତା କରି ବନାବ ଯେନ୍ ଅଛେ ଯେନ୍, ଏଥିରେ ବି ଗୁଟେ ଗୁଟେ ଅକ୍ଷର ଗୁଟେ ଗୁଟେ କଲର୍ ବି ନିଜେ ଚେଞ୍ଜ କରିପାରବ, ହେଲା। ସେଟା ସେଥିର ଅପସନ୍ କେନ୍ ଅଛେ, ଚାଲୁନ୍ ଦେଖିଦେମି ଇହାଦେ, ହେଲା। ଦେଖୁନ୍, କଲର୍କେ ଆସବେ, କଲର୍କେ ଆସଲା ପରେ ତଲକେ ଆସବେ, ତଲେ ଆସଲା ପରେ ଦେଖୁନ୍ ଇଟା ଗୁଟେ ଅଛେ, ହେଲା। ଇଟାକେ ସାନ୍ ବଡ଼ ଯେତେ କରବ, ଜାନଲ, ଇ ସାନ୍ ବଡ଼ କଲେ ଇଟା କଲର୍, ଯଦି ଆମର୍ ପାଖେ ଯେନ୍ କଲର୍ ନାଇଁ ଥିବା, ସେ କଲର୍ଟା ବନାବାର୍ ଲାଗି, ହେଲା, ଦୁସରା କଲର୍ଟା ଆମେ ନୂଆ କଲର୍ଟେ ଆଡ଼୍ କରିପାରମା ଯେନ୍, ହେଲା। କର୍ଟା ଖାଲି ଗୁଟେ ଏନ୍ତା ଗୁଟେ ବନେଇଦେଲି, ହେଲା। ତାରପରେ ଫେର୍ କଲର୍କେ ଯିମା, କଲର୍କେ ଯାଇକରି ତାହେରୁ ଇଆଡ଼ୁ ଇଟା କମ୍ କରିଦେମା, କରିବ। ଇଟାକେ ଫେର୍ ଗୁଟେ ଆମେ ଅଲଗା କଲର୍ଟେ ଚେଞ୍ଜ କରିପାରମା। ଏ ଦେଖୁନ୍, ଅଲଗା କଲର୍ଟେ ହେଇଗଲା, ଅଲଗା କଲର୍ଟେ ହେଲା। ଏନ୍ତା କରି ଡିଜାଇନ୍ ଡିଜାଇନ୍ ଅଲଗା ଅଲଗା ଥମ୍ବନେଲ୍ ମାନକେ ତୁମେ ଦେଖିଥିବ, ହେଲା। ଅଲଗା ଥମ୍ବନେଲ୍ ମାନକେ ଦେଖିଥିବ, ସେମାନେ ମାନେ କେନ୍ତା ବନଉଛନ୍ ଯେ, ବୋଇଲେ ସେଥିର୍ ଲାଗି ଇ କଲରିଂଟା ବନଉଥିସନ୍ କିନି, ବୋଇଲେ ସେଟା ଏକା, ଏନ୍ତା କରି ଏକା ଲେଖସନ୍, ହେଲା। ଇଥିର୍ ଅପସନ୍ ଏଟା। ଏଥିରେ ବହୁତ କିଛି ଅଛି, ବହୁତ। ଦେଖୁନ୍, ଆମେ ଏଠାନେ ମନା କରାଯାଉ, ଏଟାକୁ ମୁଇଁ କାଟି ଦଉଛେ, ହେଲା। ଆର୍ ଗୁଟେ ଦେଖି ଦଉଛେ, ଇନେ କାଣା ଗୁଟେ ଟେକ୍ସଟକେ ଯାଇକରି ଆର୍ ଗୁଟେ କାଣା ଗୁଟେ ଲେଖି ଦଉଛେ, ହେଲା। ଏଠାନେ ଲେଖିଦେଲି ଜାଣା ହଉ ଗୁଟେ, ଏଠାନେ ମୋର୍ ନାଁ ଲେଖି ଦଉଛେ, PRAKSH ଲେଖିଦେଲି। ଟେକ୍ସଟକେ କାଟି ଦେଇକରି ଓକେ କରିଦେମା। ଓକେ କରିଦେଇ ସାରିଲା ପରେ ଏଟାକେ ଟିକେ ବଡ଼ କରିଦଉଛେଁ, ଜୁମ୍ ଆଉଟ୍ କରିଦଉଛେଁ ସାଇଜ୍କେ, ହେଲା। ହେଲା, ଇଥିର୍ ଇଟା ଯେନ୍ ଅଛେ ଯେନ୍, ଇଟା ମୋର୍ ଦେଖାବାର କାରଣ କାଣା, ଇଥିରେ ବହୁତ ଆମର୍ ଇଥିର୍ ତ ଫଣ୍ଟ ଚେଞ୍ଜ କରବାର ଜାନଲେ, ତାରପରେ ଇଥିରେ ଆମର୍ ସେଡ଼ୋ ବି ଲଗେଇ ହେବା, ତାର ବ୍ୟାକଗ୍ରାଉଣ୍ଡ ବି ଲଗେଇ ହେବା, ହେଲା। ଦେଖୁନ୍, ଇଟାକେ ଯଦି ଓକେ କରିଦେବେ, ଏନେବଲ୍ ଯଦି କରିଦେଲା, ଆମେ ଯେନ୍ କଲର୍ର ବ୍ୟାକଗ୍ରାଉଣ୍ଡ ଲଗେଇ ପାରୁ, ଜାନଲେ। ଆମକେ ବ୍ଲାକ୍ କଲର୍ରଟା ଏକା ଅଛେ, ବ୍ଲାକ୍ କଲର୍ ଥାଉ, ଇଟା ଗୁଟେ ଜାନଲେ, ଏଠାନେ ବ୍ୟାକଗ୍ରାଉଣ୍ଡରଟା ଅଛେ। ତାରପରେ ଦେଖୁନ୍, ଇଟା ସେଡ଼ୋ ଅଛେ, ଏଠାନେ ସେଡ଼ୋକେ ଏନେବଲ୍ କରିଦେବେ, ଆମର୍ ହେ ନାଁରେ ଏକା ଦେଖୁନ୍ ସେଡ଼ୋ ବଢ଼ି ଯାଉଛେ, ଦେଖୁନ୍, ହେଲା। ଡିଜାଇନରେ ଆପଣ ଲେଖିପାରବେ, ଇନସାଇଡ୍, ଆଉଟସାଇଡ୍, ଏଟା 3D ଲୁକ୍ର ଦିଶବା ଏଟା, ଦେଖୁନ୍, ନିଜର ହିସାବରେ ନିଜେ ବନେଇ ପାରବେ, ଦେଖୁନ୍ କେନ୍ତା ଦିଶୁଛେ, କେନ୍ତା କରି, ଜାନଲ, ହେଲା। ଏଥିରେ ଆଉ ଅପସନ୍ ଅଛେ, ଏଥିରେ ବ୍ୟାକ୍ ଅଛେ, ଦେଖୁନ୍, କପି କଲି ଦେନି, ଆର୍ ଦୁଇଟା କପି ହେଇଗଲା, ଜାନଲ। ତାରପରେ ଷ୍ଟିକର ଯଦି ଆଡ଼୍ କରବାର ଥିବା, ଏଠାନେ ଷ୍ଟିକର ଅଛେ। ଏଥିରେ ଏକା ପିକ୍ସେଲ୍ ଲ୍ୟାବ୍ରେ ଏକା ବହୁତ ଷ୍ଟିକର ଅଛେ, ଯେନ୍ ଷ୍ଟିକର ଆନିକରି ନିଜେ ଲଗେଇ ପାରବ ଏଠାନେ, ହେଲା। I Hope ଏଥିରେ କିଛି ତ ଶିଖବାର୍କେ ମିଲିଥିବା ତମକେ ମାନକେ। ଇଟା ଏତ୍କି ଯଦି ଏଠାନେ ଇଟା ବନାବାର ଶିଖିଗଲେ, ବନେଇ ସାରଲା ପରେ ତାରପରେ ଏଠାନେ ଦେଖୁନ୍, ଉପରେ ଗୁଟେ ସେଭ୍ର ଅପସନ୍ଟେ ଅଛେ, ଏଠାନେ ସେଭ୍ କରିଦେବେ। ସେଭ୍ କରିକି ତାରପରେ ସେଭ୍ ଏଜ୍ ଇମେଜ୍ ଯେନ୍ ଅଛେ, ଏଠାନେ କ୍ଲିକ୍ କରିବେ। କ୍ଲିକ୍ କରି କରି କ୍ୱାଲିଟି ଯେନ୍ ଅଛେ, କ୍ୱାଲିଟିରେ କ୍ଲିକ୍ କଲା ପରେ କଷ୍ଟମରେ ଦେଖୁନ୍, ଉଲ୍ଟ୍ରା ଅଛେ, ଏ ଉଲ୍ଟ୍ରାକେ ଆସିକରି କ୍ଲିକ୍ କରି କରି ତାରପରେ ସେଭ୍ କରିବେ। ତାରପରେ ସେଭ୍ କଲେ କାଣା ହେବା କି ଆପଣଙ୍କର ଏଇଟା ଥମ୍ବନେଲ୍ଟା HD କ୍ୱାଲିଟିରେ ଆସବା, ହେଲା। HD quality ହେଲେ ଯେତେ ବଡ଼ କରି ଭିଡ଼ିଓ ଦେଖିଲେ, କମ୍ପ୍ୟୁଟର, ଲାପଟପ୍ ମାନକେ ବି ଦେଖୁଛନ୍ ନା, ସେଥିରେ ଦେଖିଲେ ନାଇଁ ଫାଟେ, ଯେତେ ଜୁମ୍ କଲେ ବି ନାଇଁ ଫାଟେ, ହେଲା। ଚାଲ, ଦେଖମା ଆର୍ ଗୁଟେ ଭିଡ଼ିଓରେ ଆଉ ଟିକେ ଭଲ୍ କରି ବୁଝାବାର୍ ଲାଗି ଚେଷ୍ଟା କର୍ମା। ତ ଭିଡ଼ିଓଟା ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍ କରିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆର୍ ନିଜର ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବେ। Good bye.